ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ମୁଇଁ ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ମୁଇଁ ରୀନା ଯାଦବ ସ୍ୱାଗତ କରୁଛେଁ ଆପଣମାନକେ ଫେର୍ ଗୁଟେ ନୂଆ ଭିଡିଓକେ। ଆଉ ଆମେ ସକାଲୁ ସକାଲୁ ଇଟା କେହିଁ ବାହାରଲୁଁ ଯେ ଫେର୍ ମୁଇଁ ଆପଣମାନକେ ବତଉଛେଁ। ଆଉ ବାଟର ଭିଉ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆଉ ସକାଲର 5:30 ବଜେରୁ ଆମେ କିନି ଇଟା ବାହାରି ଗଲୁନ, ରାୟପୁର ଯାଉଛୁଁ। ଆଉ ମାସେ ହେଇଗଲାନ ଡକ୍ଟର ନ ଦେଖାବାର୍ ଥିଲା। ଯେନ୍ ଗଲା ମାସେ ଯାଇଥିନୁ ତ ମାସେ ହେଇଗଲାନ ଡକ୍ଟର ନ ଦେଖାବାର୍ ଥିଲା, ସେଥିର୍ଲାଗି ଆମେ ଯାଉଛୁଁ। ଆଉ କିନି ଆମେ ବାଟର ଭିଉ ଟିକେ ଟିକେ ଖାଲି ଦେଖୁନ୍, ଆଉ ବେଶୀ ଭିଡିଓ ମୁଇଁ ନାଇଁ କରି। ଆପଣମାନକେ ଭଲ୍ ଲାଗଲେ ଇ ଭିଡିଓ ପ୍ଲିଜ୍ ଲାଇକ୍ ଟିକେ କରବେ, ଆର୍ ଯେନ୍ ମାନେ ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ଦେଖୁନ୍, ଆମେ ଯାଉଛୁଁ, ଆଉ ଇଟା ପହଞ୍ଚି ଆସ୍ଲୁନ, ଇଟା ଖଡ଼ିଆର ରୋଡ୍ ଯେନ୍ ନୂଆପଡ଼ା। ତ ଆମେ ସେନୁ ନାସ୍ତା କରି କରି ଫେର୍ ଆମେ ବାହାରସୁଁ। ଆଉ ନାସ୍ତା କଲା ବେଲେ ମୁଇଁ ଆପଣମାନକେ ଭିଡିଓ ନେଇ ଦେଖେଇନ। ଆଉ ଆମେ ଫେର୍ ଇଟା ବାହାରଲୁଁ ଦେଖୁନ୍। ଆଉ ଆମେ ବାଟେ କିନି ଗଲା ବେଲେ ଫେର୍ ଫୋନ୍ କଲୁଁ ଡକ୍ଟରକେ ବେଲେ କିନି ଆମର୍ କ୍ଲିନିକ୍କେ ଆସ ବୋଲିକରି କହିଲେ। ଆଉ ସେନର୍ ଏଡ୍ରେସ୍ ଆମକେ ମେସେଜ୍ କଲେ ହ୍ୱାଟ୍ସଆପ୍ରେ। ତାର୍ ପରେ ଆମେ କିନି ଗଲୁଁ ରାୟପୁର। ରାୟପୁର ବେଲେ ତାଙ୍କର୍ କ୍ଲିନିକ୍କେ ଆମେ ଗଲୁଁ, ଆଉ ତାଙ୍କର୍ ଇଟା ହସ୍ପିଟାଲ୍କେ ନେଇ ଯାଇନ। ସେନ ଶ୍ରୀ ନାରାୟଣା ହସ୍ପିଟାଲ୍ ଯେନ୍ ଗଲା ଥର ଯାଇଥିଲୁଁ, ସେନ୍କେ ଆମେ ନେଇ ଯାଇନ। କ୍ଲିନିକ୍କେ ଇଟା କନୁ, କେଁ ବିହାର ଗୁଟେ ସେନ ବୋଲି ମେସେଜ୍ ପଠେଇଥିଲେ ଡକ୍ଟର। ତ ଇଟା ଆମେ ଦେଖୁନ୍ କ୍ଲିନିକ୍କେ ଆସ୍ନୁ, ଆର୍ ଆମକୁ କିନି ସେନ ଟାକିଥିଲେ କ୍ଲିନିକ୍ରେ। ଆମକେ ଦେଖି ସାରଲା ପରେ ହେତ୍କର୍ କିନି ସେ ହେତ୍କର୍ ହସ୍ପିଟାଲ୍ ବାହାରଲେ। ଆଉ ଦେଖୁନ୍, ଇଟା ବହୁତ ବଡ଼ ଇଟା କ୍ଲିନିକ୍ଟେ। ଆଉ ଇନ ଆମେ ଦେଖିକରି ମେଡିସିନ୍ ପତର୍ ଫିର୍ ଆମେ ଆନିକରି ଆମେ ଟାଉନ୍ ଭିତରକେ ଇଟା ଦେଖୁନ୍ ପଲେଇ ଆସ୍ନୁନ। ଆଉ ଇନ କେତେଟା ଜିନିଷ୍ କିଣବାର୍ ଥିସି ତ ସେଥିର୍ଲାଗି ଆମେ ଟାଉନ୍ ଭିତରକେ ଆସ୍ନୁ। ଆଉ ଅଧା ଘଣ୍ଟା ବାକର୍ ନ ଟାଉନ୍ ଭିତରେ ଅଟକି କରି ଆମେ ଫିର୍ ବାହାରି କରି ଫିର୍ ପଲେଇ ଆସ୍ନୁ। ଆଉ ବେଶୀ ଭିଡିଓ ମାନେ କରିନ, ଭଲ୍ ନି ଲାଗୁଥି ସେଥିର୍ଲାଗି ବୋଲିକରି। ଆଉ ଇଟା ଟାଉନ୍ ଭିତରଟା ଦେଖୁନ୍। ତ ଟିକେ ଟିକେ ନ ଇଟା ମୁଇଁ ଭିଡିଓ କରିଦେଇଛେଁ। ଆଉ ବେଗ୍ ଦୁଇଟା କିଣବାର୍ ଥିଲା ଆମ ନେନି ଲାଗି, ଟ୍ରଲି ବେଗ୍, ସେଥିର୍ଲାଗି ଆମେ ଟାଉନ୍ ଭିତରକେ ଗନୁ। ଟାଉନ୍ ଭିତରକେ ବେଲେ ବେଶୀ ଭିତରକେ ନି, ସେ ବାହାରେ ବାହାରେ ନ ଏଟା ଆମେ ଘିନି କରି ପଲେଇ ଆସ୍ନୁ ଦେଖୁନ୍। ଆଉ ଆସ୍ଲା ପରେ ଫିର୍ ଆମେ କିନି ଏଇଟା ଖାନା ଖାଏନୁ ଗୁଟେ ହୋଟେଲରେ, ସେନର୍ ଭିଡିଓ ବି ମୁଇଁ ନାଇଁ କରିନ। ଆରୁ ବାହାରି କରି ଆମେ ପଲେଇ ଆସ୍ନୁ, ଆମକେ 6:30 ବାଜିଗଲା ଆସୁନ୍ ଆସୁନ୍। ଆରୁ ସକାଲ ପାଏବାର୍ ଥିଲା କେ ରଥଯାତ୍ରା ଏ, ସେଥିର୍ଲାଗି ଆମେ ପଲେଇ ଆସ୍ନୁ ଜଲ୍ଦି କରି। ଦେଖୁନ୍, ଇଟା ବ୍ରିଜ୍ ଏ, ଆସ୍ଲା ବେଲର୍ ବାଟର୍ ବ୍ରିଜ୍ ଟିକେ ଇଟା ମୁଇଁ ଦେଖେଇଛେନ।